ହ୍ୟାଲୋ, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ହ୍ୟାଲୋ, ଗୁଡ୍ ମର୍ଣ୍ଣିଂ, କେନ୍ତା ଅଛନ୍ ସମସ୍ତେ? ମତେ ଭଲ୍ ଥିବେ ବୋଲି ଆଶା। ଇଟା ଆଜ୍ ସକାଲର୍ ଭିଡିଓଟେ ଦେଖଉଛେଁ। ଇଟା ସକାଲୁ ଉଠିକରି, ଗାଧି ଗୁଧା କରି, କପଡ଼ା ଲତାକେ ଇଟା ଧୁଇ ନଉଛେଁ। ବହ୍ନାବାରଟା ଆଘୁ ସକାଲୁ ଥରେ ବନେଇ, ଇଟା କପଡ଼ାକେ ଧୁଇ ନଉଛେଁ। ଆମର୍ ବାହାରେ ଇଟା PHD pipe ଅଛେ, ବେଲେ ସେ PHD pipe ନୁ ହେଟା ଧୁଇ ନେଲି। ହେଟା ସକାଲୁ ଥରେ ବହ୍ନେଇଥିଲି, ଆଉ ଫେର୍ ପତର୍ ପଡ଼ିଯାଏସି, ଗଛ୍ ଅଛେ ବେଲେ, ଫେର୍ ଟିକେ ଟିକେ ବହ୍ନେଇ ନେଲି। ପତର୍ ପଡ଼ିଥିଲେ ଭଲ୍ ନାଇଁ ଲାଗେ କିନି। ଯା ସବୁବେଲେ ଆଉଛନ୍ ଆମର୍ ଘରକେ, ସିଲେଇ ଆଏସନ୍ ବେଲେ, ହେଥିର୍ଲାଗି ଫେର୍ ଥରେ ବହ୍ନେଇ ନେଲି ହେଟା। ଏଟା ଗାଧେଇଥିଲି, ମୁହେଁ ମଖାମୁଖି କିଛି ନାଇଁ କରିଥି ବେଲେ, ଏଟା ମାଖି ଘଷି ନଉଛେଁ ଟିକେ। ଆଉ ଇ ଘର୍ ନେ ବହ୍ନେଇଥାଇ ତାଏଲ୍, ବାବୁ ଶୁଇଥିସି ବେଲେ ପଛେ ବହ୍ନାସି। ବାବୁ ଉଠଲା, ଆଉ ଘରକେ ଏଟା ବହ୍ନେଇ ନେଲି। ଶୁଇଥିଲେ ନାଇଁ ବହ୍ନାନ୍ ଘର୍ ବଲସନ୍ ବୋଲି ନାଇଁ ବହ୍ନେଇ। ଏଟା ବହ୍ନେଇ ବୁହ୍ନା ନେଲି। ବାହାର୍ ତ ସବୁ ବହ୍ନେଇଥିଲି ଆଗରୁ। ଆଉ ଏଟା ଗାଧି କରି କପଡ଼ା ରଖି ନେଇଥିଲି, ବେଲେ କପଡ଼ା ନାଇଁ ଶୁଖେଇଥାଇ। ଛତ୍ ଉପରେ ହେଟା କପଡ଼ା ଲତା ଶୁଖାସୁଁ ସବୁ। ଛତ୍ ଉପରକେ ଗଲି ଆଉ କପଡ଼ା ଶୁଖେଇ ନେଲି। ଆମର୍ ଉପରେ ହେଟା ବଢ଼େଟେ ଜାମ୍ ଗଛ୍ ଅଛେ, ସେଟା ସାଇଡ୍ ଆଡ଼କେ ଦେଖୁଛନ୍ ସଭେ। ଅଟାକେ ଚକଟି କରି ଆଘନୁ ରଖିଥିଲି। ଆଘନୁ ଚକଟି ନେଇଥିଲେ ରୁଟି ଫୁଲସି, ଭଲ୍ ହେସି। ହେଟା ଗୁଟେ ଥି ଆଲୁ ପାତଲ୍ଘଣ୍ଟା କର୍ମି ବେଲେ ଆଲୁକେ ସିଝେଇ ନେଲି। ଆଜକା ରନ୍ଧା ବଢ଼ା ସକାଲୁ କରା ନାଇଁ ଲାଗେ ବୋଲି ରୁଟି ଆଉ ଆଲୁ ପାତଲ୍ଘଣ୍ଟା କର୍ମି। ବେଲେ ହେଟା ଆଲୁକେ ଦୁକାନ୍ କରିଛୁଁ ବେଲେ ବାଛି ବାଛି ଆଲୁ ମାନେ ଏନ୍ତା ଟିକେ କୁଏଡ଼ ବଜାରଟା ଆନିକରି ରଖି ନେଇଥିସି, ସେନ୍ତାଟାକେ ଖାଇ ନେସୁଁ ଘରେ। ହେଟା ଆଲୁକେ ଧୁଇ ଧୁଆ ନେଇକରି ସିଝେଇ ନେଲି। ଛୋଟ୍ ଦୁକାନ୍ଟେ ବି କରିଛେଁ, ସିଲା ସୁଲି ବି କରସିଁ। ବେଲେ ଦୁକାନ୍ ଆଉ ରନ୍ଧା ଘର୍ ଟିକେ ଦୂରେ ଦୂରେ ଅଛେ ବେଲେ ରୁଟି ଏଟା ବେଲବାର୍ ଲାଗି ଦୁକାନ୍କେ ଆନି ପକାସିଁ ଆଉ ହେନୁ ରୁଟି ବେଲସିଁ। ଏଟା ଦୁକାନେ ବସିକରି ବେଲୁଛେଁ। ଦେଖୁଛନ୍ ସଭେ, ଛୋଟ୍ଟେ ଦୁକାନ୍ ଏ, ଜହ ବଡ଼ ଦୁକାନ୍ ନୁହେଁ ସେ। ଘରେ କେତେ ସୋଚ୍ ବସିଥିମି ବୋଲି ଏଟା ଦୁକାନ୍ଟେ ଦେଇଛେଁ। ଯେତ୍କି ବି ବିକେଁ ଟାଇମ୍ ପାସ୍ ହେବା ହେଲେ, ଘରେ ବସି ବସି ବହୁତ୍ ବୋର୍ ଲାଗ୍ସି। କାଣାଟେ କରବାର୍କେ ମତେ ବହୁତ୍ ଇଚ୍ଛା ଲାଗ୍ସି। ବସିକରି ମୁଇଁ ରହି ନାଇଁ ପାରେ। ହେଲେ ଇଟା ଦୁକାନ୍କେ ଆନି ପକେଇଛେଁ। ଆଉ ଦୁକାନେ ଇଟା ରୁଟି ବେଲି ନଉଛେଁ, ସେଆଡ଼େ ଆଲୁ ସିଝେଇ କରି ରଖି ନେଇଛେଁ। ଇଟା ଆଲି ଆଉ ରୁଟି ସେକୁଛେଁ, ବେଲେ ତାୱା ଗରମ୍ ନାଇଁ ହେଇଥେ ବୋଲି ପହେଲା ରୁଟି ନାଇଁ ଫୁଲ୍ଲା ହେଟା। ହେନ୍ତେ ହିଁ ଭଲ୍ କରି ଗୋଲ୍ ଗୋଲ୍ ନାଇଁ ହୁଏ ବି ମୋର୍ ରୁଟି। ଇଟା ଆଲୁ ପାତଲ୍ଘଣ୍ଟା କରି ନଉଛେଁ। ଆଉ ସମସ୍ତେ ମୋର୍ ଚ୍ୟାନେଲ୍କେ ଲାଇକ୍ କରବେ, ସେୟାର୍ କରବେ, ଆଉ ଯେନ୍ମାନେ ବି ସବସ୍କ୍ରାଇବ୍ ନାଇଁ କରି, ସବସ୍କ୍ରାଇବ୍ କରିନେବେ। ଆଗ୍କେ ଆଉ ଏନ୍ତା ଭିଡିଓ ମାନେ ଛାଡ଼ମି। ଏଟା ପାତଲ୍ଘଣ୍ଟା ସେଆଡ଼େ ସନ୍ତଲି ହଉଛେ, ଇଆଡ଼େ ଆଲୁକେ ଉଚଲେଇ ନଉଛେଁ, ଆଲୁ ସିଝେଇ କରି ରଖିଥିଲି। ସେଆଡ଼େ ରୁଟି କରି କରି ଏଟା ରଖି ନେଇଛେଁ। ଆଲୁକେ ସିଝାଲାଟା ଦେଇନେଲି, ଆଲୁ ସାଙ୍ଗେ ସନ୍ତଲି ହେଇଗଲା କି ଆଲୁ ପାତଲ୍ଘଣ୍ଟା ହେଇଗଲା। ବାଏ।